କି ପାପ ଧନ କଲା କେନ? କିସ ଜାନି? ଏ ମା, କେଭେ ନାଇଁ କାଲେ ନେ ଧନ। ଆଜ୍ କାଏଁ ଯେତେ ରାତି ଦୂତୀ ଦୂତୀ ବୋଲି ଡାକୁଥିଲେ, ମୋର ଛନ ମନ ଟନ ଟନ ମୋର ଭୁଇଁ ଡୁବେ ଗିଲି ଦେ ଭଳିଆ ଲାଗୁଛେ। ହୋ ଯେ ପିଲା ଏତେ ରାତି ଡାକୁଥିଲେ। ନିଜେ ପିଲା। କାଁ କଥା, କାଁ ବାର୍ତ୍ତା, କାଁ କାମ ଅଛେ ଯେ ଏତେ ରାତି ଡାକୁଥିଲେ? କାଁ କାମ ବସ କାଗୋ, ବାବୁ ଘର ଧାନ ମଡ଼ାବାର ଅଛେ। ହଁ। ଯେ କାଁ ହେଲା? ଖଲା ଘା ଲିପି ଦେବ। ଓଏ, ତମର ଧାନ ବତରି ଯେନ୍ତା ହେଇଛେ, ମୁଇଁ ଖଲା ଲିପି ଦେମି ନି କେଁ? କାଁ କହୁଛୁ କେନ୍ ମା, 2 ଦିନ ହେଲା। ଆଜି ପୁରେ ଦେହି ତ। ମୋର କଲା କାହ୍ନୁ ଗୋ, ଇ କି କାର୍ଯ୍ୟ ଡାକିଲ ମତେ? କହ ନନ୍ଦର ବଲା ପିଲା, କହ ନନ୍ଦର ବଲା ଗୋ, ଆହୋ ନନ୍ଦର ବଲା। ଆ, ତୋର ବୁଆର ମୁହଁ ଗୁରେ ବଡ଼ମୁଡ଼ି। ଦିନ ଗଲା, ଦିପହର ଗଲା, ଠେଙ୍ଗ ଗଲେ, ଠେଙ୍ଗ ଗଲା, 10-15 ବରଷ ହେଲା, ଅଝି ଦିନ ବାଲ ପାଚି ଦାଁତ ହେଲା, ବୁଢ଼ା ବୁଢ଼ୀ ବେଲେ ବସରା ଗୋ ଯାହା କିରା ହଉ ତମର। ଭାଞ୍ଜି। ସଖା, ସରିଗଲା। ପଲାଲା ବୋ। କିଏ? ତୋର ଦୂତୀ। ଦୂତୀ ପଲାଲା? ହଁ। ଆରେ ମୁଇଁ ଦୂତୀକେ ଡାକିଛେ, ମୋର କେତେ କଥାବାର୍ତ୍ତା ଦୂତୀ ଖେଦୁଛୁ କେଁ? ଡାକ, ଡାକ, ଦୂତୀ ଡାକି ଦେ। ଆଗୋ, ଆଗୋ, ଆର୍ ହେନ୍ତା ନାଇଁ କରେନ, ଆସ। ଆଗୋ। ଖେଚଡ କରୁଥୁନି ଗୋ। ହେ ଢେକି କାଁ ଜାନେ କୁଦ ଗୁଞ୍ଜି। ଆର୍ କି କାର୍ଯ୍ୟେ ଡାକିଲ ମତେ କହ ନନ୍ଦର ବଲା। ଇଟା କି ଦାଇ ନାଇଁ ଯେ କବାଟ ଅଛେ ମେଲା। ସରିଗଲା। ଘରେ ମେରିଆ କାଣ ସରିଗଲା? ହେ ଗୋ, ମେଲା କରିଦେଇଛୁ ପରେ। ହେନ୍ତା ବେନିକେ, ଏତ୍କି ରାତି କିଏ ଗୁଟେ ଡାକୁଛନ୍ ଯେ ଦେଖିବେ ନି, ଘରକ ଗୁଟେ ଟାଟ କଡ଼େ ନି ଖାପି ଆର୍ ପଲେଇ ଯାଇଛେ, କେନ୍ତା ହେବା ବୋଲୁଛେ। ହେନ୍ତା କେଁ? ଇଟା କି ଦାଇ ନାଇଁ ଯେ କବାଟ ଅଛେ ମେଲା, ଆର୍ ତାଲା ଥିଲେ କିସ ହେବ ପିଲା ଗୋ? ତାଲା ଥିଲେ କିସ ହେବ ବାବୁ ଗୋ, ମୋର୍ ଚାବି ହଜି ଗଲା ବିନା ଠିକ୍ ଚାହନା ତ। ମୁଇଁ ଏତ୍କି ରାତି ଆନା ଜାନା ହେଉଛେ, ଏତ୍କି ରାତି ଆନା ଜାନା ହେଉଛେ, କେତେ ଘିଚା ଟନା ମଲେ ଫୁଲ ଧନାରେ। ଆର୍ ରସ ପରେ ଗଲି ଯିବା ଢୁଲା ଢୁଲିଆ, ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଟିପୁଥିବ ଦନା ବିନା କକ ପାନା ତ। ଦେଖୁଛ କାଁ, ଇଚ୍ଛା କେ କାଣା ଦେତି ମେରିଆ? ରସ ଗଲି ଯାଉଛେ ବେଲାକେ ଦନା ଧରି ଛିନି ଯାଇଛ। କାଁ ରସ ବୋଲି? ମୁଇଁ ମହରସ ବୋଲି ନା ଧରି ଭେଲ ଆଜ୍ଞା ମନକେ ପଚରେ ଦେଖ ତ। ମୁଇଁ ତ ରସ ବେନି। ରସ ବେଲେ ହରି ନାମେ କି ରସ ଅଛି? ପାନ କଲା ଲୁକ ସିନା ଜାନୁଛି। ରାତ ସାରା ଯେନ୍ ଏଡ଼େ ବଡ଼ ଥଣ୍ଡା ପାଗରେ ତମ ନାକ୍ କେ ଯେନ୍ ଉପଭୋଗ କରୁଛନ୍, ସେଟା ମୁଇଁ ଗୁଟେ ରସ ବେନି। ମୁଇଁ ମହରସ ବୋଲି ନା ନି ଧରବାର୍, ଦନା ଧରିକରି ପାସ୍କେ ନି ଆବ। ଯଦି ବି ଖାଇବାର୍ ଲାଗି ଝ ଇଚ୍ଛା ହଉଛେ, ସେ ଦନା ଧରିକରି ସତୀ ଘାଟ ଯିବ। ସେ ଦନା ନ ଦନେ ଚଟନି ଦେମି ଯେ ଚାଟି ଚାଟି ଖାବ। ଆର୍ ରସ ପରେ ଗଲି ଯିବା ଢୁଲିଆ ପିଲା, ଆର୍ ରସ ପରେ ଗଲି ଯିବା ବାବୁ ଗୋ, ମୋ ଟିପୁଥିବ ଦନା ବିନା କକ ପାନା ତ। ଆରି ଯାତରା ସରିଗଲେ ପିଲା ଗୋ, ଆରି ଯାତରା ସରିଗଲେ ବାବୁ ଗୋ, ମୋର୍ କେଲକେ ହେବା ଛିନା ବିନା ଠେକ୍ ଚାହନା ତନା ଘନା ତନା ଘନା ତ। ଦୂତିକା ବୋଇଲେ ମହାନ ରାଜ, ଆଗୋ କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ନି ଜାନବାର୍ ତେ। କେ ରଙ୍ଗେ ରଙ୍ଗ ଅବତାର ହେଲଇ ଗୋ, ଆଜ ଯାଏ ଗୋପବାରୀ। କରି ନାହିଁ ରାସ ଆଜ ଯାଏ ବସ ଦୂତିକା ଗୋ ସଜନୀ। ମତେ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ହେନ୍ତା ରେ ବାବା ଢୁଲିଆ ପିଲା, ଆମେ ତ ଟୁକେଲ ପିଲା ଲୋକ କିଛି ନି ସରକୋ। କାଁ କଥା କାଁ ବାର୍ତ୍ତା ଲାଗି ଏତ୍କି ରାତି ଯେନ୍ ଡାକିଛ ଧନ, ମତେ ଖୋଲା ଖୋଲି କରି କହିଦିଅ ବୋଲୁଛେଁ। ତମକେ ଡ୍ରେସ ଖୁଲ ବେନି କେଁ? ଜାଣିଛ ବେଲେ କହି ପକ, ପାଇଛ ବେଲେ ଖାଇ ପକ, ଲାଜେ ଲାଜେ ନି ହୋ, ଜାଣା କବ ଦିଲ ଖୁଲି କରି କହ ବେନି, ଆର୍ ତମକେ ଡ୍ରେସ ଖୁଲ ବେନି କେଁ? ତମର ମନର କଥା କାଣା କହ ବୋଲ। କେନ୍ ତାର ସୋର କାଣା ଯେ ନି ଜାନବାର। ଆଗୋ ଦୂତୀ, ତମକୁ କାଥି ଲାଗି ଡାକିଛେଁ ଜାଣିଛ କେଁ? କାଥି ଲାଗି? ହେ କାଣା କହେମି ତମକୁ ସେ କଥା। ଛୁଆ ବେଲର କଥା କହବ, ମୁଇଁ ଜାନୁଥିଲି ସେ ଛୁଆ ବେଲର କଥା। ହଏ ଗୋ, ତମକେ ମୁଇଁ କହେବା ନି ଦେଲା, ତମେ କେନ୍ତା ଜାନଲ ଛୁଆ ବେଲର କଥା ବୋଲି? ତମେ ଶୁନଲେ ସିନା ଜାନବ। କେନ୍ କଥା ଯେ ଭଲ୍ କରି କହ ତ, ହେନ୍ତା ହେଲେ ଶୁନମି। ହେ କାଣା କହେମି ତମକୁ ସେ କଥା ଗୋ ଦୂତିକା, ଘାରି ହେଉଛେ ମୋର୍ ମଥା। ଗଞ୍ଜୁଆଟା ଗୋ ଗଞ୍ଜେର ସୁରେ ରହେସି, ତାର ସରସୋ ତ ନାଇଁ ନରମା, ହେତାର ପାସ୍କେ ନାଇଁ ଯିବ ତ ତୁଇ ମାନୁ ନାଇଁ। ବାପା। ହେତାର ପାସ୍କେ ନାଇଁ ଯିବା, ସମନ ନାଇଁ। ହେ ଭଗବାନ, ମୁଇଁ ଧର୍ମ ପୁରୁଷ ରେ ମା। ମୁଇଁ ଯେତେ ବୁଢ଼ା ବୁଢ଼ୀ ହେଲେ ଭାତ ଖାଇବା, 5 ବର୍ଷା ଜାଗାରେ 2 ବର୍ଷା କେ ଖୋଜେ। ନିଜର ବକରା ନିଜେ ଉଠାବି, ତୁମେ ଉଠାଲେ ଯାକେ ମେରିଆ ମାନେ। ମା, ତୁମେ ଭାତ ଖାଉଛ ତାନି? ଖାଲି ରୁଟି ଖୋଜେ, ଦି ମୁଠି, ମୋରଟା କେନ ଲାଗୁଛି ଖାଇ। ମୁଇଁ ଦୁତି ବୁଢ଼ୀ ହେଲା, ସବୁ ଛାଡ଼ି ଦେବା ନା। ଖାଲି ସେ ଗୁଟେ କଥା ତ ଖାଲି, ଗୁଟେ କଥା ଖାଲି। ଯେନ୍ ଦିନୁ ଦେଖିଛେଁ ଗୋ ଝୁମୁରା ନାଇଁ ଲାଗେ, ଯେନ୍ ଦିନୁ ଦେଖିଛେଁ ଗୋ ଝୁମୁରା। କାଁ କରୁଛୁ ବେ? କାଁ କରୁଛୁ? ହେଟା ଗଞ୍ଜା ଯାଉଛେ, ପୁଇନ୍ ନିକେ, ଫଡ଼, ଫଡ଼, ଫଡ଼। ଯେନ୍ ଦିନୁ ଦେଖିଛେଁ ଗୋ ଝୁମୁରା ନାଇଁ ଲାଗେ, ହେତେଇ ହେତେଇ କରି ହେ ତାର କଥା ଗୋ ଦୁତିକା ଘାରି ହେଉଛେ ମୋର୍ ମଥା। କାଣା କହେମି ତମକୁ ସେ କଥା ଗୋ ଦୁତିକା ଘାରି ହେଉଛେ ମୋର୍ ମଥା। ବୁଝି ପାରଲ ଗୋ ଦୁତି? ଟିକେ ଟିକେ ବୁଝିନି, ନାତି ନାତନ ଦେଖିନି ନ, ଭଲ୍ କରି ବୁଝେଇ ଦିଅ। ପିଆର କରି ବୁଝି ପାରଲେ ପରେ। ଆର ଭାରି ହେନି ଲୋକ। ଆଗୋ ଦୁତି। କାଣା ହେଲା ଜାନିଛ? କାଁ ହେଇଥିଲା ଗୋ? ହେ ଗୁରି ଚର୍ ଚର୍ ଫୁଟକି ବାଙ୍ଗିରିଟା କାହାର ଘରର ଭୁଆ ସେ। ଦେଖଲ, ଦେଖଲ, ତମକେ ଆଗରୁ କହୁଥିନି କାଁ ଯେ? ହେ ପିଲା ଜାତେ ସାର୍ ମତେ ଦେଖଲେ ମୋର୍ ସତୀ ଘାଟର କଥା କହେବେ ବୋଲଥିନି, ଆତେ ସାର୍ ଦେଖ ମୋର୍ କଥା କହେଲେ ନ। ୟା ତୁମର କଥା କହୁଛେ। ୟା ମୋର୍ କଥା କାଁ ଯେ? ମୋର୍ ମା ତୁଇ ଲାଷ୍ଟ ତକ୍ ଶୁନଲେ ସିନା ଜାନବୁ କାହାର କଥା। ଭଲ୍ କରି କହ ତ। ଆଜ୍ ଗଲା 12 ବଜେ ଗୋ ସଜନୀ ହେ ଆନି ଆସିଥିଲା ପାଏନ୍। ହେନ୍ତା ହେଲେ ମୁଇଁ ନି ସେ ହେଟା, ହେଟା ସେ ମୋର୍ ବଡ଼ଖା ନାନୀ। ମୋର୍ ନାନୀ ହେଟା। ମୋର୍ ନାନୀ? ହଏ। ବୋଲେ ତୁଇ ମୋର୍ ଶାଲୀ ହେବୁ ହେନ୍ତା ହେଲେ। ହେ ଗୁରି ଚର୍ ଚର୍ ପୁଟକି ବାଙ୍ଗିରିଟା କାହାର ଘରର ଭୁଆ ସେ। ଆଜ୍ ଗଲା 12 ବଜେ ଗୋ ସଜନୀ ଆନି ଆସିଥିଲା ପାଏନ୍। ଗୁଡ଼ର ପଏଁରି ଅଟା ଭଙ୍ଗା ଚାଲି, ଗୁଡ଼ର ପଏଁରି ତାର ଅଟା ଭଙ୍ଗା ଚାଲି। ମୁଲକି ହସି ହସି କହେସି କଥା ଗୋ ଦୁତିକା ଘାରି ହେଉଛେ ମୋର୍ ମଥା। କାଣା କହେମି ତମକୁ ସେ କଥା ଗୋ ଦୁତିକା ଘାରି ହେଉଛେ ମୋର୍ ମଥା। ବୁଝିପାରଲ ଗୋ? ଫେର୍ ବି ଧନ ବୁଝି ନି ପାରନି, ଭଲ୍ କରି ବୁଝେଇ ଦିଅ ମତେ। ଆଗୋ, ତମକୁ ମୁଇଁ କେନ୍ଥି ଲାଗି ଡାକିଛେଁ ଜାନିଛ? ନାଇଁ ତ। ତୁମେ ଟିକେ ଗୋପପୁରର ମୋର୍ ରାଧା ମାଇ ଘରକେ ଯିବ। ହଁ। ମୋର୍ ରାଧା ମାଇକେ କହେବ, ତୁମର ଭଞ୍ଜା ତମକୁ ଦେଖଲା ଦିନୁ ଦେଖ ପିଲା ଖାଇବାର ନି କି ପିଇବାର ନି, ଶୁଇବାର ନି। ତମେ ଚାଲ ଟିକେ ବାବୁକେ ଦେଖି ଆସ ବୋଲି କହେବ, ହେଥିର୍ ଲାଗି ମୁଇଁ ତମକୁ ଡାକିଛେଁ। ହେଥନ ଲାଗି। ହଏ। ଦୂତିକା ବଇଲା ହେ ମୋହନ, ଦୂତିକା ବଇଲା ହେ ମୋହନ, କେଉଁ ଦୂତୀକୁ ଡାକିଲ ଆପଣ, କେଉଁ ଦୂତୀକୁ ଡାକିଲ ଆପଣ? ଇ ଦୂତୀକୁ ତୁମେ କର କେଉଁ ମାନ୍ୟ, ବେଶ୍ୟା ସ୍ତ୍ରୀ ବୋଲି କେମନ୍ତେ ଜାଣିଲ ମତେ ଡାକ ଦେଲ? ବୁଝାଇ କହ ସଭାର ବେଣୁଧର ଗୋ, ବୁଝାଇ କହ ସଭାର। ଢୁଲିଆ ପିଲା, ପିଲାର ସାଙ୍ଗେ ଆମେ କେଭେ ଚିହ୍ନାର ନି କି ଜନାର ନି। ଆର୍ ଗୋପପୁରେ ଆମେ ଗୁଟେ ଅଧେ ଦୂତୀ ନାଇନ। ଆମେ ଅଛୁଁ ଅଷ୍ଟ ଦୂତୀ। ଆଠଟା ଦୂତୀ ଭିତରୁ ତୁମେ କେନ୍ ଦୂତୀକେ ଡାକିଛ? ଦୂତୀକେ କେନ୍ ମାନ୍ୟଟା କରସ? ମୁଇଁ ତ ବେଶ୍ୟା ମେହେଜି ନାଇଁ ସେ। ତୁମେ କେନ୍ତା କରି ଜାନଲ ଯେ ମେହେଜି ଏନ୍ତା କାମ କରୁଛେ ବୋଲି, କେନ୍ତା କରି ଗୁଟେ ଘର ଘରକେ ପଠେଇ ଦଉଛ? ମୁଇଁ ତ ଧନ୍ଦା ଫଟକା କରବାର୍ ନି। ପହଲା ଦିନେ ମତେ କେନ ଦେଖିଥିଲ? କେନ ଚିହ୍ନିଥିଲ? ଆର୍ ପହଲା ଦିନେ ଯେନ୍ ଭେଟ ଘାଟ କରନା, କାଁ କାଁ ବୋଲି କଥା ହେଇଥିନା? ଯଦି କହି ପାରଲେ ତମର ମାଇ ଘର ଘରକେ ଯିମି ଧନ, ନାଇଁ ହେଲେ ନାଇଁ। କାଣା କହିଲି? ତମେ ମତେ ଦେଖିଥିଲ କେନ୍ ଜାଗାରେ? କେନ୍ ନେ ଚିହ୍ନିଥିଲ ଯେ ଏତେ ରାତିରେ ତମେ ମୋ ନାଁ ଧରିକି ଡାକିଛ? ତମର ମୋର କାଣା ଭାବ ଅଛି ଯେ ଏତେ ରାତି ତମେ ଗୁଟେ ଘରକେ ପଠଉଛ? ହଁ। ପ୍ରଥମରେ କେନ୍ ଜାଗାରେ ଆମେ ଚିହ୍ନା ଚିହ୍ନା ହେଇଥିଲୁ? ଆର୍ ପହଲା ଦିନ ଯେନ୍ ଭେଟ ଘାଟ କରନା, କାଁ କାଁ ବୋଲି କଥା ହେଇଥିନା ବୋଲଛେଁ। ହଏ ଗୋ, କେଭେ ଗୁଟେ କେନ୍ ନେ ଭେଟ ପଡିଥିନା, କାଁ ବୋଲି କଥା ହେଇଥିନା ଯେ ହେ କଥା ମନେ ଅଛେ ନ? ମୋର ତ ମନେ ଅଛେ, ତମର ମନେ ନି ନ ବୋଲେ ମୁଇଁ ହେଲେ କେନ୍ତା ବିଶ୍ୱାସ କରିନା ଘରକୁ ପଲେଇ ଯିମି, ପରକୁ ଗୁଟେ ଘରକୁ ପଠେଇ ଦଉଛ ଯେ। ଏ ବୋଲେ ଇଟା କହେଲେ ତମେ ମୋର୍ ମାଇଁ ଘରକେ ଯିବ? ମୁଇଁ ହେନ୍ତା ନାଇଁ ସେ ଯିମି ବେଲେ ଯିମି ଗୋ, ଯିମି। ସତେ ତ? ହଏ, ହଏ। ହେ ଶୁଣ ଆଗୋ ନାଗରୀ ହୀରା, ହେ ଶୁଣ ଆଗୋ ନାଗରୀ ହୀରା, ଆଗୋ ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ, ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ନାଗରୀ ହୀରା ଗୋ। ଶୁଣ ଆଗୋ ନବ ଛଏଲା। ଆଗୋ ଦୂତୀ, ଆଗୋ ଦ୍ୱାପରର ପ୍ରଥମ ଭାଗ। ଆହାରେ ମୋର ଗୁଲଗୁଲା। ଶୁଣ ଶୁଣ ଗୋ ନାରୀବର। କହ ମୋର ଧନ। ଆଗୋ ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। ଯେତେବେଳେ କୃଷ୍ଣ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଯାଇଛନ୍, ସେ ଜାଗାରେ କୃଷ୍ଣ ଗୁଟେ ମାୟା ରଚେଇ ଦେଲେ। କୃଷ୍ଣ ବୋଲେ, ତମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ତମକୁ ଇନ୍ଦ୍ର କାଣା କରିଦେବା? ତୁମେ ମୋର୍ ପୂଜା କର, ତମେ ଯାହା ଚାହେବ, ଯେନ୍ଟା ଇଚ୍ଛା କରବ, ମୁଇଁ ତମକୁ ସେଟା କରିଦେମି ବୋଲି କୃଷ୍ଣ କହିଲେ। ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା। ଇନ୍ଦ୍ର କାଁ ବୋଇଲେ ଜାନିଛ? ଏଇ ଗୋପ ବୃନ୍ଦାବନବାସୀକେ କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ। ଆଉ ଇନ୍ଦ୍ର 7 ଦିନ 7 ରାତ ଖାଲି ପାଣି ବର୍ଷା କଲେ। ଯଦି ବି ଇନ୍ଦ୍ର 7 ଦିନ 7 ରାତ ପାଣି ବର୍ଷା କଲେ ତ ଯେହେତୁ ସବୁଆଡ଼େ ଜଳସ୍ତର। ହଁ, ହେଇଥିଲା। ଗୋପପୁର ସାରା ସବୁଆଡ଼େ ଯଦି ପାଣି ଥିଲା ତ ଗୋପପୁର ସାରା ଗୋପୀମାନେ ପାଣି ଭିତରେ କେନ୍ତା କରୁଥିଲେ? କେନ୍ତା କରୁଥିଲେ? ଉମୁକି ଯୁଦୁର। ଆଗୋ ଜଳରେ ଭାସି ଯାଉଥିଲ। ଆଗୋ ଡାକିଲ ହରି ରକ୍ଷା କର। ଆଗୋ ଆସି ରକ୍ଷା କଲି ମୁଇଁ ତୋତେ ଛଏଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମେ ସେଇ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ, ହଁ। ସେଇ ସମୟରେ ତୁମେ ମତେ ଡାକିଥିଲ। ହଁ। ହେ ହରି ଆଇ, ତୁମର କଥା ମାନି ତୁମର ପୂଜା କନୁ ଯେ ଆମକୁ ଇନ୍ଦ୍ର ଦଉଛେ ମାରି। ଆଚ୍ଛା। କେନ ଅଛ ହେ ପ୍ରଭୁ? ଆମର ଏଇ ଜୀବଟାକେ ରକ୍ଷା କର ବୋଲି ତୁମେ ଡାକିଥିଲ। ହେ ଗୋ, ହେନ୍ତା ବୋଲି ଆମେ ଯେନ୍ ଡାକ ଦେଇଥିଲୁ, ତାପରେ ତୁମେ କାଁ କରିଥିଲ? ମୁଇଁ ସେ ସମୟରେ କାଣା କରିଥିନି? ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକିରି ତମର ସମସ୍ତଙ୍କୁ ଲୁକେଇକି ତମର ଜୀବନଟାକେ ମୁଇଁ ବଞ୍ଚେଇଥିଲି। ଯଦି ବି ଗିରି ଗୋବର୍ଦ୍ଧନ ପର୍ବତକେ ଟେକଲ, ଆମର ଜୀବନ ବଞ୍ଚାଲ, ବଢିଆ କାମଟେ କଲ। ଯେ ଗୋପପୁରେ ଯେତେ ଗୋପୀ ଥିନୁ, ସବୁ ଗୋପୀ ତମର ପାସକେ ଆଇଥିନୁ। ଯେ ସବୁ ଗୋପୀ ଭିତରୁ ମୁଇଁ କେନ୍ତା କରିଥିନି, ମୋର କଥା ଟିକେ କହିପାରବ? ହଏ, ହଏ। ଆଗୋ ଅର୍ଘ୍ୟ ଧରି ଇହେଲ ବାହାର। ଆଗୋ ବନ୍ଧାପନା ଛଏଲା କଲ। ଆଗୋ ସେଇ ଦିନ ତୋତେ ଚିହ୍ନିଲି ପରା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତୁମର ଜୀବନଟାକେ ରକ୍ଷା କଲି, ତୁମେ କାଣା କରିଥିଲ? ଅର୍ଘ୍ୟ ଥାଳି ଧରିକିରି ମତେ ବନ୍ଦାପନା କରି ଆସିଥିଲ। ଆଚ୍ଛା, ଆଚ୍ଛା। ମୁଇଁ ତ ତମକୁ କେବେ ନାଇଁ ଦେଖିଥାଇ। କେବେ ନାଇଁ ଦେଖିଥାଇ। ପ୍ରଥମରେ ସେଇ ଦିନ ତୁମର ମୋର ଦେଖା ସାକ୍ଷାତଟା ହେଇଥିଲା। ହଁ, ଆର୍ ହେଦିନ ଯଦି ଭେଟ ଘାଟ କରନା, କାଁ କାଁ ବୋଲି କଥା ହେଇଥିଲା? କାଁ କାଁ ବୋଲି କଥା ହେଇଥିଲା? ସେ ପହଲା ଦିନ। ମୁଇଁ ତମକୁ କହିଥିନି। କାଁ ବୋଲି? ଆଜି ତୁମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ, ମୋର ନାଁ ଧରିକି ଡାକଲ, ତମର ଜୀବନକେ ରକ୍ଷା କଲି ଯେ ମତେ ବନ୍ଦାପନା କରି କରି ଆସିଛ। ଇ କାଲେ କି ଯିବେ କାଣା ମତେ ଅସୁବିଧା, କାଣା ମୋର ବିପଦ ପଡ଼େ। ହଁ। ତମେ ଯେନ୍ତା ମୋର ନାଁ ଧରିକି ଡାକିଥିଲ, ହେନ୍ତା ତମର ନାଁ ଧରିକି ମୁଇଁ ଡାକମି। ଆର୍ ତମକୁ ଆଜି ମୁଇଁ ଯେନ୍ତା ସାହାଯ୍ୟ କରିଛେ, ତମେ ବି ମତେ ଏନ୍ତା ସାହାଯ୍ୟ କର ବୋଲି ମୁଇଁ ତମକୁ କହିଲି। ସେ ଜାଗାରେ ହେନ୍ତା କଥା ହେଇଥିଲା। ହଏ। ବେଲେ ବହୁତ ବଢିଆ କଥା ହେଇଥିଲୁ ଦିନେ ଢୁଲିଆ ପିଲା। ଯେ ଆମେ ବେଲେ ପାନି ଭିତରେ ବୁଡି ମରୁଥିଲୁ, ଅସୁବିଧାରେ ଥିଲୁ ବୋଲି ତମର ନାଁ ଧରି ଡାକୁନୁ ଯେ ପର୍ବତକେ ଟେକଲ, ଜୀବନ ବଞ୍ଚାଲ, ବଢିଆ କାମ କଲ। ହେଟା ଆମେ ଅସୁବିଧାରେ ଥିଲୁ। ତମର କାଁ ଅସୁବିଧା ହେଇଛେ ଏତେ ରାତି ମତେ ଯେନ୍ ଡାକିଛ?